ନା ଇଟା? ୱାଟରଫଲ୍ ପୁରା ଖତରନାକ ପାନ୍ ଆସୁଛେ ବୋ। ହେ ବାହାର ଗୋଟେ ଦେଖା ଯାଉଛେ ୟାର। ଭାଇ ଗୋଟେ ପୁରା ଗଲା ଇନୁ ସରଲି ସରଲି ଗଲା, ପୁରା ସରଲି ସରଲି ଗଲା। ୟାର ଗାଇସ୍, ମୁଇଁ ଆପଣମାନଙ୍କର 08 rider. So welcome to another new video. So ମା ମାଣିକେଶ୍ୱରୀ ଦ୍ୱାରା ଆପଣମାନେ ଭଲସେ ଥିବେ ଆର୍ ଆଗକେ ବି ଭଲସେ ରୁହନ୍। ସୋ ଗାଇସ୍, ଯେନ୍ଟା କି ଆପଣମାନେ ଥମ୍ବନେଲ୍ ଦେଖିକରି ଜାନିବେ କଥା। ୟେସ୍ ଗାଇସ୍, ଯେନ୍ଟା କି ଆମେ ଆଉ ଗୋଟେ ସୁନ୍ଦର ୱାଟରଫଲ୍‌କେ ଆମେ ଏକ୍ସପ୍ଲୋର କରବାକେ ଯାଉଛୁ। ଆଉ ଯେନ୍ଟା ୱାଟରଫଲ୍ ନାଁ ହଉଛେ ଆମର ୱାଗା ୱାଟରଫଲ୍। ଆଉ ୱାଟରଫଲ୍ ଯେନ୍ଟା କି ଛତ୍ରଙ୍ଗ ୱାଗା ୱାଟରଫଲ୍ ଗୋଟେ ଯେନ୍ଟା କି ଜଣାଶୁଣା, ସରି, ୱାଜା। ତ ଯିମା ଆଉ ଏକ୍ସପ୍ଲୋର କର୍ମା। ଓକେ ଗାଇସ୍, ଆମର ସଙ୍ଗେ ଯେନ୍ଟା ଅଛେ କୌଶିକ, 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 ତାପରେ ଲିଙ୍ଗ, ଆଉ ଆପଣ ପିଣ୍ଡୁକୁ ତ ଜାନିଥିବେ। ଖାଲି ରାସ୍ତାଟା ମିଲିଗଲା ବେଲେ ମଜା ଆସିଯାଇସି ପୁରା। ଓ, ଏ ବାବୁ, ହେଲମେଟ୍ କେଁ ଗଲା? ହାଁ? ଦେଖୁଛ? ତ ଲେଫ୍ଟ ସାଇଡ୍, ଠିକ୍ ଅଛେ। ଦେଖବା ଇଟା ଲେଫ୍ଟ ସାଇଡ୍ ଟର୍ନିଂରେ, ଆର୍ ସେ ଆଡ଼େ ବଙ୍ଗୋମୁଣ୍ଡା, ଟିଟଲାଗଡ଼ ସେ ଆଡ଼ୁ ଆସବା, ଭବାନୀପାଟଣା ବି ସେ ଆଡ଼ୁ ଆସି ପାରବେ ଆପଣମାନେ ସେ ଆଡ଼ୁ। ତ ଓକେ, ଆମେ ଇନୁ ଯିମା, ଠିକ୍ ଅଛେ। ଦେଖବା ଯେନ୍ଟା କି ଭାଲୁମୁଡ଼ା ଇଟା, ଭାଲୁମୁଡ଼ା, ଆଉ ଭାଲୁମୁଡ଼ାରୁ ଆମେ ଯିମା ସିଧା ଛତ୍ରଙ୍ଗ, ଛତ୍ରଙ୍ଗ ଡାଇରେକ୍ଟ ନାଇଁ ପୁରା ସିଧା ତ ରାସ୍ତା ନାଇଁ, ପୁରା ଟେଢ଼ା ଟିକେ ରାସ୍ତା ଟିକେ ଅଛେ। ମ୍ୟାପ୍ ଦେଖିକରି ମ୍ୟାପ୍ ସାହାରାରେ ବି ଆସି ପାରବେ, ଆଉ ଭିଡ଼ିଓ ଦେଖୁଛନ୍ ତ ଭିଡ଼ିଓ ସାହାରାରେ ବି ଆରାମସେ ଆସି ପାରବେ। ଓକେ। ସୋ ଗାଇସ୍, ବଙ୍ଗୋମୁଣ୍ଡାରୁ ଯେନ୍ଟା କି ଛତ୍ରଙ୍ଗ ହେବା, ଛତ୍ରଙ୍ଗ ମିନିମମ୍ ସେ ଯେନ୍ ୱାଟରଫଲ୍‌ଟା ଅଛେ, ୱାଟରଫଲ୍‌ଟା ହେଇଯିବା 7-8 କିଲୋମିଟର ଧରି ଦିଅ, ବେଶୀ ନାଇଁ ହେ, ଭିତରେ ଏକା ଧରବେ। 7-8 ବହୁତ ବି କହିଲି ମୁଇଁ, ଆଉ ପାଖେ ଏକା ହେବା, ବେଶୀ ଦୂରେ ବି ନାଇଁ, 5 କିଲୋମିଟର ଭିତରେ, 5-6 ଏତେ ଧରି ଦିଅ। ତ ସୋ ଗାଇସ୍, ପହଞ୍ଚି ଗଲୁ ନା ପାଖାପାଖି। ଆଉ ଯେନ୍ଟା କି ପାହାଡ଼ ଦିଶୁଛେ, ବଡ଼ ପାହାଡ଼ ଦିଶୁଛେ ଯେନ୍ଟା, ସେ ପାହାଡ଼ ଏକା ଯିବାର ଅଛେ ଆମକେ। ପାଖକୁ ବି ଯିବା, ସେ ଗାଁ ପଛେ ଥିଲା ଯେନ୍ ଗାଁ, ସେ ଗାଁ ପଛେ ବି ଆପଣମାନେ ରାଇଟ୍ ସାଇଡ୍ ହେଇକରି ବି ଯାଇପାରବେ, ଯେନ୍ ଲୋକେସନ୍ ସେନେ ଦେଖୁଛେ ମ୍ୟାପ୍‌ରେ। ତ ଆମେ ଆଗକେ ଯିମା। ଦେଖବେ, ଏ କାଣା, କେନ୍ ଜାଗା ଦେଖାଲା ରେ ଏଇଟା ଗୋଟେ କଚା ରାସ୍ତା ଏଠି ଯାଉଛେ ଏଇଟା ୟାର। ଦେଖୁନ୍ କେନ୍ତା କେନ୍ତା ରାସ୍ତାରେ ରଖିଛନ୍। ତୁମେ ବିଲିଭ୍ କର, ମ୍ୟାପ୍ ସାହାଯ୍ୟରେ ଆସନ୍ ନା ହେଲା, ମୋର୍ କଥା ଯେନ୍ଟା ଥିଲା ସେଟାକେ କାଟି ଦିଅନ୍। ଇଏ ଏଟା ଫୋର୍ ହ୍ୱିଲର୍ ତ ଆସେ ଗାଡ଼ି ନା ଏଇଟା। ଏଟା ମୁସ୍କିଲ ହେ ପୁରା। କେନ୍ ଏଇଟା? ଗାଇସ୍, ସରି ଗାଇସ୍, ସରି, ଇ ରାସ୍ତାରେ ଭୁଲରେ ବି ନି ଆସବେ ଆପଣ। ମୁଇଁ ଯେନ୍ତା କହିଥିଲି ଆପଣକେ, ଯେନ୍ ଗାଁ ଗୁଟେ ଥିଲା, ସେ ଗାଁ ଆଡ଼ୁ ଆସବେ ପୁରା। ଇଟା, ଏ ପ୍ରଭୁ, ଗାଡ଼ି ଗଲା। ଡାଉଟ୍ ଲାଗୁଛେ, ରାସ୍ତା ଦେଖି ଚଢ଼ିକି ବି ନେଇଛେ। ଏ ଭଗବାନ, ଏତେ ଦେଖବା, ଏଇଟା ଛୋଟା ୱାଟରଫଲ୍, ପୁରା ଖତରନାକ ପାନ୍ ଆସୁଛେ ବୋ। ହେଦେ କହୁଥିଲି ଆପଣମାନକେ ଯେନ୍ ଗାଁ ଭିତରୁ ହେବାଟା, ତ ଇ ରାସ୍ତାରେ ହେବା। ଇ ଭକୁଆ ଗାଇଡ୍ ମାନେ, ଇନର ବୁଦ୍ଧି ନେ, ଆମେ କେନ୍ କୁହା ରାସ୍ତାରେ ଆସଲୁ। କୁହା ରାସ୍ତା ତ ନି ବୋଲ, ଗୋଟେ କାଦ ପାଦ ବହୁତ ଥିଲା, ଫୋର୍ ହ୍ୱିଲର୍‌ଟା ଆସେ କାନି ନା। ମାତ୍ର ଇ ରାସ୍ତାରେ ଆପଣ ଆସଲେ କିନି ହାଇୱା ବି ଆନି ପାରବେ। ତ ଠିକ୍ ଅଛେ, ଯିମା। ଗାଇସ୍, ଫାଇନାଲି ପହଞ୍ଚି ଗଲୁ ଆମେ ପାଖାପାଖି। ଆଉ ଦେଖବେ ଲେଫ୍ଟ ସାଇଡ୍। ଓକେ। ଡ୍ୟାମ୍ ତ, ଡ୍ୟାମ୍ ପାଖେ ପଲେଇ ଆସଲେ ହେଲା ନା। ଆନି ଗଲି ରେ ବୁଆ। କେତେ ସୁନ୍ଦର ରାସ୍ତା ଆନଲା। ମୁଇଁ କହେଲା କି ମୋର୍ କଥା ନାଇଁ ଶୁନଲ ତମମାନେ। ମୋକେ ନି ଆସବା ବଏଲ। ଚଣ ଫାଟିଛେ, କାଁ ହେଲା ଏଇଟା? ତମେ ଗୋଟେ ୱାଟରଫଲ୍ ଯିବ ନା, ଚିକର ଉପରେ ଗଲେ ନା। ଚିକର ଉପରେ ଗଲେ ବୋଲି ଲାଗି। ସୋ ଗାଇସ୍, ଯେନ୍ଟା କି ଫାଇନାଲି ଆମେ ଛତ୍ରଙ୍ଗ ଯେନ୍ଟା କି ଡ୍ୟାମ୍‌ରେ ଅଛୁ, ଏଇଟା ଛତ୍ରଙ୍ଗ ଡ୍ୟାମ୍ ବୋଲସନ୍ ଏଇଟାକେ। ଆଉ ଦେଖବେ ଏଇଟା, ଇ ପାଖକେ ଯେନ୍ଟା କି ଆପଣମାନକେ ପହଞ୍ଚି ଯିବାର ଅଛେ, ମ୍ୟାପ୍ ସାହାରାରେ ଆପଣମାନେ ଯେ ଆସି ପାରବେ। ଆଉ ତ ଗାଡ଼ି ଦୁଇଟା ଏ ପାଖେ ଦେଖବେ, ରଖିଦେଇଛୁ ଏ ପାଖେ ଲକ୍ ଫକ୍ କରି କରି। ଆଉ ଟିକେ ରିସ୍କି ଟିକେ ଅଛେ ଇ ଏରିଆ ନା, ତ ଦେଖି କରି ରଖବେ ଆପଣମାନେ। ଗାଇସ୍, ଯିମା ଏବେ, ଆଉ ଦେଖବେ, ଏଇଟା ଉତରି କରି ଯିବାକୁ ପଡ଼ବା। ୟା, ସୁ ପିନ୍ଧଲା ତ ମୁସ୍କିଲ ହେ, ଯେନ୍ ସୁ ପିନ୍ଧଛେ ତାର ଲାଗି ମୁସ୍କିଲ ନା ୟାର, ବହୁତ ମଜା। ଆଚ୍ଛା, ଓକେ, ଯିମା। ଖୁଲ ହୋ, ପୁରା ଭିଜିବା। ଭିଜो ନା, କାଁ କରମା, ସୁ ଭିଜିଯିବା। ଦେଖବେ, ଏଇଟା ପାଣିକେ ଟିକେ ଏନ୍ତା ଅଛେ ଏଇଟା ଇ ପାଖେ। ଯିବାକୁ ପଡ଼ବା। ବୁଆ, ସେ ପିଲା ଯେ ଭିଡ଼ିଓ ସୁ ନେ ଭିଜାଏ ବୋଲୁଛି ରେ ବୁଆ। ଟିକେ ଭିଜବା, କିଛି ନାଇଁ, ଟିକେ ଏଇଟା ଭିଜି ଯିବା ନାଇଁ, ତାର କାଣା କରମା। ଚାଲ ବୋ, କାଣା ଦେଖୁଛ ମକେ? ଚାଲ। ଗାଇସ୍, ଟିକେ ଏଇନା ଟିକେ ପୁରା ଚଢ଼ବାକେ ପଡୁଛେ ଏଇନା। ତ ଆସଲେ କେୟାରଫୁଲି ଆସବେ। ରାସ୍ତା ନାଇଁ ନା ଆକ୍ଚୁଆଲି ଯିବାକେ ଉପରକେ। ୱାଟରଫଲ୍ ଅଛେ ଶୁନି, ରାସ୍ତା ପୁରା ନାଇଁ ନା ସେ ଉପରକେ ଯିବାକେ ଲାଗି। ସୋ, କିଛି କଥା ନାଇଁ, ଆମେ ଆରାମସେ ହେମା, ଯିମା। ଦେଖବେ, ଇଟା ଯେ ଛତ୍ରଙ୍ଗ ଡ୍ୟାମ୍ ଇଟା। ଆଉ ସବୁ ଗୁଟେ ଗୁଟେ ଆସଛନ୍ ଆମର ପିଲାମାନେ ସବୁ। ଓକେ, ତ ଯିମା ଉପରକେ, ଠିକ୍ ଅଛି। ଦେଖବେ, ଆରେ ୟା, ଠିକ୍ କହେଲ ଲିଙ୍ଗ। ତମର ଚପଲ ପିନ୍ଧି କରି ଆବାର ଥିଲା। ବାବୁ ଖୁବ୍ ଚାଲାକ ପୁରା, ଚପଲ ପିନ୍ଧି କରି ଆସିଛେ। ମତେ କହେଲା ବି ଭିଡ଼ିଆ, ବଟ୍ ମୁଇଁ କାଣା ସୁ ପିନ୍ଧିଲି ଷ୍ଟାଇଲ୍ ମାରବା ଲାଗି। ତ କିଛି କଥା ନାଇଁ। ଆର୍ ଗୁଟେ ତ ମହାନାତ୍ମା ପୁରା ରେ ବା, ଶୋଇବା। ଶୁନି, ହଁ। ଅତି ଚତୁର। ଏ ଦେଖୁଛ? ତ ଠିକ୍ ଅଛେ ଗାଇସ୍, ଯିମା ଉପରକେ। ଓକେ, ତ ଆପଣମାନେ ବି ଆସୁଛନ୍, ଫ୍ୟାମିଲି ମାନେ ଆସୁଛନ୍, ଚଲେ, ମକେ ତ ଇଟା ଗୁଟେ ରାସ୍ତା ଏକା ଲାଗୁଛେ, ଆଉ ସିଆଡ଼େ ବି ରାସ୍ତା ନାଇଁ ନା? ନାଇଁ ନା। ନାଇଁ ନା ସିଆଡ଼େ ନା? ନାଇଁ ନା। ତ ତଲୁ ଆସିଥିବେ, ଉପରକେ ଚଘୁଥିବେ। ନାଇଁ ନା। ଆରେ ୟାର, ଫ୍ୟାମିଲି ଟିକେ ଆସଲେ ଟିକେ ରିସ୍କି ହେ। ଦେଖବେ, ଇଟା ଆମେ ଯେନ୍ତା ଆସ୍ନୁ ଇ ପାଖେ, ସେ ଜିନିଷ୍ ଗୁଟେ ନା। ଓକେ, ଧଙ୍ଗଡ଼ା ପିଲାମାନେ ତ ଆରାମସେ ଆସି ପାରବେ, ମରି ମରି ବି ଯିବେ। ତ ଠିକ୍ ଅଛେ, ଯିମା। ଇ ରାସ୍ତା ଯିବାକୁ ପଡ଼ବା, ଇ ରାସ୍ତା ନା? ଏ ରାସ୍ତା ଯିବାକୁ ପଡ଼ବା, ପୁରା ଚଘବାକେ ପଡ଼ବା, ପୁରା ଉପରକେ, ପୁରା ଉପରକେ ଯିବାକୁ ପଡ଼ବା। ଠିକ୍ ଅଛେ, ଏବେ ଏନର୍ଜି ଡ୍ରିଙ୍କ ପିମା, ଆନ ଏନର୍ଜି ଡ୍ରିଙ୍କ ଗୁଟେ, ମାଉଣ୍ଟେନ୍ ଡ୍ୟୁ। अबे साले, तभी मेरा माफ करना, गुस्से में इधर उधर निकल जाता हूँ। ତ ଓକେ, ଯିମା। ଟିକେ ଗାଇସ୍, ଟିକେ ଦେଖି କରି ଆସବେ, ବର୍ଷା ବର୍ଷା ହଉଛନ୍ ତ ମୁଇଁ କହିବି ବୋଇଲେ ବର୍ଷା ବେଲେ ନାଇଁ ଆସନ୍, ଫିସଲନ୍ ସା ବହୁତ ଅଛେ। ଧଙ୍ଗଡ଼ା ପିଲା ତ ଆସି ପାରବା, ଟେନସନ୍ ନାଇଁ ହେଟା, ବଟ୍ ଆମକେ ଆରାମସେ ଯିବାକୁ ପଡ଼ବା। ଆଖିରେ ଖରା ବି ହଉଛେ ୟାର, ଦେଖବେ ୟାର, ପୁରା ନଜାରା ଦେଖବେ, ମୁଡ୍ ଖରାପ ଅଛେ ପୁରା। ହଁ। बात तो सही है। ଦରକାର ପଡ଼ଲେ ତିଖାଲି ଡ୍ୟାମ୍ ବି ଛୋଟ ପଡ଼ବା ପରେ ଦେଖବେ। ଆଉ ଆମକେ ଯେନ୍ଟା କି ପୁରା ଉପରକେ ଯିବାର ଅଛେ। ତ ଠିକ୍ ଅଛେ। ହେ ଉପରକେ, ଇ ସାଇଡ୍। ହେନ୍ତା କେଁ? ଇନ ମାଛ୍ ମାନେ ବହୁତ ବଡ଼ ବଡ଼ ଅଛନ୍। କିଛି ହେଲେ ପିଣ୍ଟୁ ଦା। ତମେ ତ ଦୁଇଟା ସମାନ ଅଛ, ହେନ୍ତା ହେଲେ। ବାକି ତାଙ୍କର ମୁଣ୍ଡେ ବାଲ୍ ଥିବା। ତ ଠିକ୍ ଅଛେ, ଭାଇ ଦୁଇଟା ଆଉ ଗୁଟେ ଆସୁଛନ୍ ସେଆଡ଼। ଓକେ, ତରା, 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 ତରା ଯିବାଟା। ମତଲବ, ବର୍ଷା ହେଲା, ପାଣି ମାଣି ପୁରା ଫୁଲ୍ ହେଇଯିବା ଡ୍ୟାମ୍ରେ। ତ ଏ ରାସ୍ତା ପୁରା ଟାଇଟ୍, ଏ ରାସ୍ତା। 1 minute later. Show guys, ଦେଖବେ, ସେନୁ ଦିଶୁଥିଲା, ସେ ଚଞ୍ଚରା ବାଗି ଦିଶୁଥିଲା, ସେ ତକ୍ ବାସ୍ ଆସିଛୁଁ। ଏଟା ଦେଖବେ, ବାବୁ ମାନେ ଗରି ଲଗଉଛନ୍, ନାଇଁ ଦିଶୁଥିବା, ବଟ୍ ଦେଖବେ ବି ଫିର୍ ବି। ଆରାମସେ ଯିମା। ଲିଙ୍ଗ, କେନ୍ତା ଲାଗୁଛେ? ଠିକ୍ ଅଛ ତ? ତମକେ? ବହୁତ ଭଲ୍। ହଁ। ପିଣ୍ଟୁ? ସପ୍ତାହକେ ପାଞ୍ଚ। ଆଡଭେଞ୍ଚର ଲାଗୁଛେ ନା ପୁରା? ଆର୍ ଜୀବନ ଥି କେବେ ନାଇଁ ଆସେ ନା। ଏଠି ପାଇବା ଲାଗି ଗାଇସ୍ ଟିକେ ପରିଶ୍ରମ କରବାକେ ପଡ଼ବା। କାଁ ଯେ ଭଲ୍ ଲୋକେସନ୍ ଟିକେ, ଭଲ୍ ଜାଗା ଟିକେ ଦେଖବା ଲାଗି ଚଘବାକେ ପଡ଼ବା। କେନ୍ତା ଜିତିଲେ ବନବାସ କହ, ତୁମେ ବୁଝି। ରାମାୟଣ ଦେଖ ଜାନବ। ସୋ ଗାଇସ୍, ପାଖାପାଖି ଅଧା କିଲୋମିଟର ଖଣ୍ଡେ ଆସିଗଲୁ ନା ୟାର। ଆଉ ଲାଗବାର ଆର୍ ଅଛେ ତାର, ବୋଇଲେ ଆଉ ଅଧା କିଲୋମିଟର ଅଛେ ତା। ଦେଖବେ, ଏଇଟା ପୁରା ଇ ପାଖେ ବହୁତ ଚଢ଼ାଇ ଅଛେ, ବହୁତ ଚଢ଼ାଇ ପୁରା। ତ କିଛି ନାଇଁ, ଆରାମସେ ଆସି ପାରବେ, ଟିକେ ଟିକେ ଜଗି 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 ୱେଟ୍ କରି କରି ଆରାମସେ ଆସି ପାରବେ, କିଛି ଟେନସନ୍ ନେବାର ନାଇଁ ନା। ବଟ୍ ଆସବେ, ଉପରେ ଗଲେ ଯେନ୍ ସୁରତଟା ଜିନିଷଟା ଅଛେ, ଜିନିଷଟା ଦେଖାଯାଇସି। ଗାଇସ୍, ଏତେ ଟ୍ରେକିଂ କରବା ପରେ ପୁରା ଖୁବସୁରତ ଜାଗା ପୁରା ଦେଖବେ, ୱାଜା ୱାଟରଫଲ୍କେ ପହଞ୍ଚି ଗଲୁ। ଛତ୍ରଙ୍ଗ ୱାଟରଫଲ୍ ବି ଜାନସନ୍ ସେଟାକେ। ତ ଦେଖବେ, ତଲକେ ଯିବାକେ ପଡ଼ବା। ୟାର, ଗୋଟେ ଦେଖା ଯାଉଛେ ୟାର, ୱାଓ, ଅମେଜିଂ ୟାର। ଦେଖବେ ୟାର, ପୁରା ଫୁଟବଲ ଖେଲଲେ ବି ହେବା ହୋ। ବାह। ସୋ ଫାଇନାଲି ଗାଇସ୍, ଯେନ୍ଟା କି ଆମେ ୱାଟରଫଲ୍ ପହଞ୍ଚି ଗଲୁ। ଆଉ ଦେଖବେ ୟାର, ଦେଖବେ କାଣା ଖୁବସୁରତି ୟାର, ଖୁବସୁରତିରେ ପୁରା ଭରପୁର। ଟିକେ ପରିଶ୍ରମ କରବାକେ ପଡ଼ବା ଇ ଜାଗାକେ ଆଏବା ଲାଗି, ବଟ୍ ଯେନ୍ ଆଏଲା ପରେ ଯେନ୍ ଜିନିଷଟା ପାଏବେ, ଯେନ୍ ଖୁବସୁରତିଟା ପାଏବେ, କହେବାଟା ବି ନାଇଁ ସେ ୟାର, କହେବାଟା ବି ନାଇଁ ସେ। ओ मेरे चाहने वालो! ତ ଫାଇନାଲି ଗାଇସ୍, ଯେନ୍ଟା କି ମୁଇଁ ଶୋଇଛେ ପଥରରେ, ଆଉ ଦେଖବେ ମୁଡ଼ଖରା ୱାଟରଫଲ୍ ଗୁଡ଼ା ଆସୁଛେ ୟାର, ଦେଖବେ ମୋର୍ ପଛାଡ଼ ୱାଜା ୱାଟରଫଲ୍। ତ ଦେଖବେ ଗାଇସ୍, ଖତରନାକ ଦେଖାଯାଉଛେ ୟାର। ତ ଫାଇନାଲି ପହଞ୍ଚି ଗଲୁ ୟାର। ତ ନିଦ ଲାଗୁଛେ, ହେଥିର୍ ଲାଗି ଶୋଇଛେଁ। ଶେର୍! ଦେଖବେ ପୁରା ସେ ଆଡ଼ୁ ଲାଷ୍ଟ ଟୁ ସେ ଲାଷ୍ଟ ପୁରା ଲମିଛେ ପୁରା। ପିଣ୍ଟୁ, କେନ୍ତା ଲାଗୁଛେ କୁହ ୱାଟରଫଲ୍? ଆଉ ଟିକେ କେୟାରଫୁଲି ଗାଇସ୍, ପୁରା କପୁ କପୁ ଯେନ୍ତା ହେଇଛେ ତ ନାଇଁ କହନ୍ ନା। ମୁଇଁ ଏବେ ଜଷ୍ଟ ପଡ଼ିଥିଲି ୟାର। ଆର୍ ସବକରୁ ବଡ଼ ଭୁଲ କଲି, ମୁଇଁ ଚପଲ ବି ନାଇଁ ରହିବାର ଥିଲା, ସୁ ପିନ୍ଧି କରି ଆଇଲି ଯେ ବହୁତ ବଡ଼ କଥା କଲି। ଆଚ୍ଛା, ପାଣିରେ ହେବାକେ ପଡ଼ୁଛି ସବୁବେଲେ। ଆର୍ ଦେଖବେ ଇଟା, ୱାଓ, କାଣା ଅଛେ ୟାର। ଆଉ ଦେଖବେ ପୁରା ତଲେ, ୱାହ, ମାନି ଗଲି ୟାର ୱାଟରଫଲ୍କେ। ଦେଖବେ ପୁରା ଉପରୁ ତଲ ପୁରା ଏନ୍ତା। ଭାଇ, ତମେ ଇନର୍ ଲୋକାଲ୍ କେଁ? ଲୋକାଲ୍ କେଁ ତମେ ଇନର୍? ଓ, କେନ୍ତା ଲାଗୁଛେ ୱାଟରଫଲ୍ ଆସୁଛେ ଯେ କୁହ ତ? ତମର ନାଁ କାଣା ଫାର୍ଷ୍ଟ କହିଦିଅ। ରବୀନ୍ଦ୍ର ଶବର। ରବୀନ୍ଦ୍ର ଶବର? ରବୀନ୍ଦ୍ର ଶବର। ଶବର। Nice to meet you. ମୋର୍ ନାଁ ବି ଶବର ଭାଇ, ସଞ୍ଜୀବ ଶବର। ତ ଓକେ, କେନ୍ତା ଲାଗୁଛେ? ଆମେ ଆଇଛୁ, ଆମର ଏଇ ପାଖରେ। ପାଖରେ ନା? ତ ଭାଇ ବି କହୁଛନ୍, ପୁରା ବଢ଼ିଆ ରିଭ୍ୟୁ ଦଉଛନ୍। ତ ଆକ୍ଚୁଆଲି ଗାଇସ୍, ବହୁତ ବଢ଼ିଆ ଅଛେ। ଆଉ ଦେଖବେ ପୁରା ଗୁରୁ ତଲ ଗାଧଲ ନା ଭାଇ? ଗାଧବାକେ ତ ବଢ଼ିଆ ଲାଗୁଛେ, ଯା ବୋଲ। ହଁ, ଗାଧବାକେ ତ ଠିକ୍। ଦେଖବେ ପୁରା, ଭାଇ ବି କହୁଛନ୍ ପୁରା ବଢ଼ିଆ ଅଛେ ବୋଲିକରି। ତ ଦେଖବେ ୟାର କେନ୍ତା ଅଛେ ପୁରା। ଆପଣମାନେ ବି ଆସନ୍, ଭିଜିଟ୍ କରନ୍, କେନ୍ତା ଲାଗୁଛେ ଯେ, ଠିକ୍ ଅଛେ। ଆର୍ ଦେଖବେ ପୁରା ପାନିଟା ପୁରା ଇନୁ ଉପରୁ ତଲ୍ ନ ପୁରା ତଲ୍ ତକ୍ ଯାଉଛେ ନା ଭାଇ ଇଟା ପୁରା। ଆର୍ ଏନ୍ତା ଅଛେ କି ଇଟା ଦୁଇଟା ନା ଏନ୍ତା ୱାଟରଫଲ୍ ଭାଇ ଏନ୍ତା ଅଛେ କେଁ? ତଲେ ବି ଅଛେ କେଁ? ୱାଓ, ଦେଖବେ ୟାର। ଆପଣମାନେ ପାରୁଛନ୍ ବୋଇଲେ ବେଶୀ ଆଡଭେଞ୍ଚର କରବାକେ ଚାହୁଁଛନ୍ ବୋଇଲେ ଆପଣମାନେ ତଲକେ ବି ଯାଇ ପାରନ୍, ବଟ୍ ଆମେ ତ ଟାଇମ୍ ନାଇଁ ନା, ଆମେ ଯାଇ ନାଇଁ ପାରୁଁ। ଦେଖବେ ଭାଇମାନେ ପୁରା ଗାଧୁଛନ୍ ଇଟା ସବୁ। ଆପଣମାନେ ବି ଆସିକରି ପୁରା କହୁଛେ ପୁରା ଗାଧବା ଲାଗି ତ ଏକ ନମ୍ବର ଜାଗାଟା, ବଟ୍ କେୟାରଫୁଲି ଆପଣଙ୍କର ରିସ୍କରେ ଗାଧନ୍, କାଁ ଯେ ବହୁତ ଡେଞ୍ଜର ବି ଅଛି ଜାଗାଟା। ତ ବୁଆ, ବୁଆ, ଦେଖବେ, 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 ଦେଖବେ। ଏ ବାପ ରେ, ଭାଇ, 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 ଭାଇ। ଭାଇ ଗୁଟେ ପୁରା ଗଲା, ଇନୁ ସରଲି ସରଲି ଗଲା, ପୁରା ସରଲି ସରଲି ଗଲା। ପୁରା ବେଲେ ସେ ଦେଖବେ ପୁରା ସେ ପାଖ ଅଛନ୍ ପୁରା। ବେଲେ ଭାବି ନନ୍ ଇ ପାଖ ଅଛନ୍ ପୁରା। ବେଲେ ସେମାନେ 500 ମିଟର ପୁରା ସରଲି ସରଲି ଯାଇଛନ୍ ପୁରା। ୱାଓ, ମାନବାକେ ପଡ଼ବା ବୋ। ମୋବାଇଲ ଧରିଛନ୍, ଫଟୋ ଗଲା। ଏ ପୁରା ଦେଖବେ ପୁରା, ଏଟା ତଲକେ ପୁରା ଡ୍ୟାମ୍‌କେ ଲାଗିଛେ ପୁରା ରାସ୍ତାଟା। ଇନୁ ଯିବେ ବେଲେ ସର୍ଟକଟ୍ ଧରିଯିବେ ମୋର୍ ହିସାବେ ଲାଗ୍ବା। ବଟ୍ କାଁ କର୍ବା, ଟିକେ ରିସ୍କଫୁଲି ହେ, ଯେନ୍ତା ଇନୁ ଆମେ ସେନ୍ତା ଆପଣମାନେ ବି ଆସନ୍। ଇଟା ଗୋଟେ ବି ଦେଖ, ଇନେ ବି ବହୁତ ପାନି ହଉଛେ ୟାର। ବଟ୍ ସେନେ ଗାଧବାଟା ବହୁତ ବଢ଼ିଆ ଲାଗୁଛେ, ସେଫ୍ଟି ଲାଗୁଛେ। ଇନେ ମାତ୍ର ପୁରା ସରଲି ଯିବେ ଇ ମୁଡ଼ସା ସେ ମୁଡ଼ସା। ଭାଇମାନେ ପୁରା ଗାଧା ଗାଧି କରୁଛନ୍, ପୁରା ଜୋରଦାର ଏନ୍ଜୟ ୟାର। ଦେଖବେ କାଣା ଅଛେ ୟାର ଲୋକେସନଟା। ଓକେ, କେନ୍ତା ଲାଗୁଛେ ଆପଣମାନେ କମେଣ୍ଟ କରନ୍, ଭିଡ଼ିଓଟା କେନ୍ତା ଲାଗୁଛେ। ଆଉ ଯେନ୍ ଆଗରୁ ଆସିଛନ୍ ନା କି ଲୋକାଲ୍ ଅଛନ୍ ଯେ, କମେଣ୍ଟ କରନ୍ ୟାର, ତ ଜାନି ପାରମୁ ଆମେ। ଓକେ, କି କିଛି ଛାଡ଼ି ହଉଛେ ବେଲେ ଏନ୍ତା ଜାନି ପାରମୁ ଆମେ। ଭିଡ଼ିଓଟା କେନ୍ତା ଲାଗଲା କମେଣ୍ଟ କରନ୍। ଓକେ। ଇ ୱାଟରଫଲ୍‌ର ଗୋଟେ ଆଉ ଗୋଟେ ଜିନିଷ୍ ହେଲା, ଯେନ୍ଟା କି ବର୍ଷା ମାସେ ଏକା ଆଇସି ଇଟା, ସବୁବେଲେ ତ ପାନି ନାଇଁ ଆସେ ଏନ୍ତା। ତ ଆପଣମାନେ ବର୍ଷା ମାସ, ଶୀତ୍ ମାସରେ ବି ଟିକେ ଆଇସି, ହେତେ ନାଇଁ ଆସେ, ବଟ୍ ଶୀତ୍ ମାସରେ ଷ୍ଟାର୍ଟିଂରେ ଆଇସି, ପାଖାପାଖି ଡିସେମ୍ବର ତକ୍ ଯାହା ବି ଧର, ତାପରେ ବି ଆଇସି ହେଲା, ବଟ୍ ଟିକେ କମ୍ ଆଇସି। ବଟ୍ ଆପଣ ଭଲସେ ଯଦି ଏକ୍ସପ୍ଲୋର କରବାର ଅଛେ, ଭଲସେ ଯଦି ଦେଖବାର ଅଛେ ଏଟା ବେଲେ ଜଲ୍ଦି ଜଲ୍ଦି ଆସବେ, ଆଉ ଇ ଜିନିଷଟାକେ ଏକ୍ସପ୍ଲୋର କରି ପାରବେ। କାଁ ଯେ ଯାହା ବି କରୁଛନ୍, ଆସବେ, ଗାଧା ପାଧା କରୁଛନ୍, ଯାହା ବି କରୁଛନ୍, ଆପଣଙ୍କ ଓନ୍ ରିସ୍କରେ କରବେ ଗାଇସ୍, କାଁ ଯେ ବହୁତ ଡେଞ୍ଜର ଅଛେ ଜାଗାଟା। ମୁଇଁ କହୁଛେ ସେନେ ଏନ୍ତା ଗାଧା ପାଧା କର, ବଟ୍ ଆପଣଙ୍କ ଓନ୍ ରିସ୍କରେ। ଓକେ, ହେଲେ ତ ପୁରା ବହୁତ ବଢ଼ିଆ ଅଛେ, ଖୁବସୁରତ ଦେଖାଯାଏସି, ବଟ୍ ଖୁବସୁରତର ସାଥ ସାଥ ବି ବହୁତ ଡେଞ୍ଜର ଥିସି ୱାଟରଫଲ୍ ମାନେ। ଆଉ ସେଟା ଗୁଟେ ବି ଇଟା ଖୁବସୁରତ ଅଛେ, ବଟ୍ ଡେଞ୍ଜର ବି ଟିକେ ଅଛେ। ବଟ୍ ଫ୍ୟାମିଲି ମାମିଲିକେ ଟିକେ ଆସ, ଟ୍ରେକିଂ ଟିକେ ଅଛେ, ଫ୍ୟାମିଲି ମାନକେ ଟିକେ ନେଇ ଆସ, ମୁଇଁ କହିବି। ଟ୍ରେକିଂ ବାକି ଟିକେ ଅଛେ, ଜଙ୍ଗଲରେ ଟିକେ ଆସବାକେ ପଡୁଛେ, ହେଲେ ତ ମଜେଦାର ଅଛେ ୟାର। ଦେଖବେ। ତ ଗାଇସ୍, ଭିଡ଼ିଓ ତ ଆପଣମାନକେ କେନ୍ତା ଲାଗଲା କମେଣ୍ଟ କରନ୍, ଆଉ ବ୍ଲଗ୍‌ଟାକେ ଯେନ୍ଟା କି ଇନେ ଏକା ଏଣ୍ଡ କର୍ମା। ଆଉ I Hope ଭିଡ଼ିଓଟା ଆପଣମାନକେ ଭଲ୍ ଲାଗିଥିବା, ଆଉ କିଛି ଆପଣମାନକେ ଇନଫର୍ମେଟିଭ୍ ଜିନିଷଟା ମିଲି ଯାଇଥିବା। ତ ଗାଇସ୍, ଆପଣମାନକେ ନେକ୍ସଟ ଭିଡ଼ିଓରେ ମିଲବା ଗାଇସ୍। ତ ମା ମାଣିକ ଦ୍ୱାରା ସମସ୍ତେ ଭଲସେ ଥାଉନ୍ ଆର୍ ଆଗକେ ବି ଭଲସେ ରହନ୍। ତ ଓକେ ଗାଇସ୍, ନେକ୍ସଟ ଭିଡ଼ିଓରେ ମିଲବା ଗାଇସ୍। ତ ବାଏ, ଇ ଭିଡ଼ିଓକେ ଇନେ ଏକା ଏଣ୍ଡ କରିଦେମା। ଓକେ।